ହ୍ୟାଲୋ, ହାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରାକେଶ କୌଶଲ, ଆର୍ ଗୁଟେ ମୋର୍ ଫ୍ରେଶ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। I Hope କି ସମସ୍ତେ ଭଲ୍ ଥିବ, ମୁଇଁ ବି ବହୁତ ଭଲ୍ ଅଛେଁ। ଆଜି ଗୁଟେ ଦୁବାଇରେ ଏନ୍ତା ଜିନିଷଟେ ଦେଖିନି, ଯେନ୍ଟା କି ମୁଇଁ ଓଡ଼ିଶାରେ ବି ନି ଦେଖିଥାଇ। ମୁଇଁ ଦେଖିକରି କସମ ସେ, କସମ ସେ ବିଲିଭ୍ ନାଇଁ କର ତମେ, ମୁଇଁ ତ ଭାବି ନି ଥି କେବେ ବି ଏନ୍ତା ବି ଦୁବାଇରେ ମାନେ ଏନ୍ତା ଜିନିଷଟେ ମିଲବା ବୋଲିକରି। ମୟୂର, ଯେନ୍ଟା କି ଇନେ ମୟୂରର ମାନେ ଗୁଟେ ଜଙ୍ଗଲରେ, ଏଇଟା ଗୁଟେ ଜଙ୍ଗଲ ଭଳିଆ ଅଛେ, ଗାର୍ଡେନ ଭଳିଆ ଅଛେ। ସେ ଜାଗାରେ ମୟୂର ଔର୍ ଅନ୍ୟ ଅନ୍ୟ ପକ୍ଷୀମାନେ ବି ବହୁତ ଅଛନ୍। ମତେ ଦେଖିକରି ବହୁତ ଖୁସ୍ ଲାଗଲା। ଆର୍ ଏତେ ସେ ମୟୂରମାନେ ଯେ ତମେ ପାଖକେ ଯିବ ବୋଲେ ନିକେ ପୁରା ତମେ ମୋର୍ ପଛଆଡ଼େ ଦେଖି ପାରୁଥିବ, ଆର୍ ଗୁଟେ ପଟେ ମୟୂର ଅଛେ, ଏଇଟା ହେଲା ଦେଖୁଥିବ। ସେ ଡରବାର୍ ନି ମଣିଷ କେବେ, ପଛେ ପଛେ ଅଛନ୍ ନେ ପୁରା ହେଲା। କାଣା ତମେ ଖାଇବାର୍ ଲାଗି ଦେବ ବୋଲେ ସେ ଅଟକି ଯାଉଛନ୍। ଏନ୍ତା ମୋବାଇଲ୍ ଦେଖିଦେଲା କେତେବେଲେ ତ ମୋର୍ ମୋବାଇଲ୍‌କେ ଗୁଟେ ଚୋଟ୍ ମାରଲା ଯେ ମୋର୍ ମୋବାଇଲ୍ ଡିସପ୍ଲେ ଯିବାର। ଏଇଟା ଦେଖି ପାରୁଥିବ, ଆର୍ ପଟେ ମୟୂର ଏଇଟା ଏକଲା ଅଛେ, ଏଇଟା ସିଙ୍ଗଲ ସିଙ୍ଗଲ। ବହୁତ ସାରା ଗୁଟେ ଜାଗାରେ ଥିଲେ ମୟୂର, ବାକି ପବ୍ଲିକ ବହୁତ ହେବାର ଲାଗି ଆଜ୍ ସଣ୍ଡେ ଛୁଟି ଦିନ ତ ହେଥିର୍ ଲାଗି ମୟୂରମାନେ ଇଆଡ଼େ ସିଆଡ଼େ ପଲେଇ ଯାଉଛନ୍ ଜଙ୍ଗଲ ଭିତରେ। ଏଟା ମୋର୍ ପଛ୍ ଆଡ଼େ ଦେଖି ପାରୁଥିବ, ପାର୍କିଂ ଗୁଟେ ଅଛେ। ପାର୍କିଂ ପଛ୍ ଆଡ଼େ ଦେଖୁଥିବ, ଯେତେ ଛତ୍ ଅତେ, ଛତ୍‌ରୁ ଯେତେ ବାହାରିଛେ ବାଉଣ୍ଡ୍ରି ବାଡ଼ା, ସେ ଉପରେ ଚଢ଼ିଛନ୍। ଗଛ୍ ଅଛେ, ଗଛ୍ ଚଢ଼ିଛନ୍। ଗୁଟେ ଇଲେକ୍ଟ୍ରିକ୍ ଖୁଟା ଅଛେ ଦେଖୁଥିବ, ସେନେ ବି ଚଢ଼ିଛନ୍ ମୟୂର। ତମେ ଦେଖି ପାରୁଥିବ କ୍ଲିୟର, ମୋର୍ ପାଖେ ନା, ବେଶୀ ଦୂର ନାଇଁ, ଏଇଟା ନିୟର ବାଇ ଏକା ଅଛେ ମୟୂରମାନେ ସବୁ। ଏଇଟା ମାନେ ଏତେ ତୁଡ଼େ ଅଛନ୍ ଯେ କହେଲେ ନାଇଁ ସରେ। ଯଦି ବି ଭିଡ଼ିଓ ଭଲ୍ ଲାଗଲା ବୋଲେ ସବସ୍କ୍ରାଇବ୍ କରବାର୍ ଆର୍ ଲାଇକ୍ ଆର୍ କମେଣ୍ଟ କରବାର୍ ଆଣ୍ଡ ସେୟାର କରବାର୍ ନାଇଁ ଭୁଲବେ। ଆଉ ଫେର୍ ମିଲମା ଏନ୍ତା ଆଉ ଗୁଟେ ଇଣ୍ଟରେଷ୍ଟିଂ ଭିଡ଼ିଓରେ। ପ୍ଲିଜ୍ କମେଣ୍ଟ କରବେ କେନ୍ ଟାଇପ୍‌ର ଭିଡ଼ିଓ ଦରକାର, ମୁଇଁ ସୁନିଶ୍ଚିତ ମୁଇଁ ଟ୍ରାଏ କରମି। Thank.